ଭଗବାନ ଶୁନଲେ। ଏ ମା, ଶୁନବାଟା ଶୁନତେ ଯେତକ ପେନ୍ ଝରିଆ ନାଇଁ, ଭଗବାନ ପୁରା କାଢୁଛୁ ନାଇଁ ତ। ଭଗବାନକେ ପୁରା ପେନ୍ ଝରି ଦେଖୁଛେ ତତେ। ହଜାର ହଜାର ଲୋକ ଦେଖୁଛନ୍ ଯେ ପେନ୍ ନାଇଁ ଗଲୁଛେ, ଆର୍ ଭଗବାନର ଜାଗା ଥି ପେନ୍ ଗଲୁଛେ। କାଁ କରବୁ ମା, ପେନ୍ ମାମୁ। ଏନ୍ତା ତୁଇ ଭଗବାନକେ ଡାକୁଥିବୁ, ଭଗବାନ କେଭେ ନାଇଁ ଶୁନନ୍। ଇଟା କେନ୍ତା? ଭଗବାନକେ ଏନ୍ତା ଡାକଲେ ନାଇଁ ଶୁନନ୍ ପିଲା, କାଁ ହେଲା ବଲ? କାଁ ହେଲା ଯେ ନାଇଁ ଶୁନନ୍? ଇ କଲିଯୁଗେ ଭଗବାନ ନାଇଁ ଶୁନନ୍। ଏ ବଇ, କଲିଯୁଗେ ଭଗବାନ ଛୁମେ ନା କେଁ? ନାଇଁ, ନାଇଁ, ନାଇଁ। କେନ୍ତା କଲେ? ଏନ୍ତା ଭଗବାନକେ 1 ମାସ, 2 ମାସ, 3 ବରଷ ମରି ଯାଏ ତୁଇ ଡାକୁଥିବୁ, ଭଗବାନ କେଭେ ନାଇଁ ଶୁନେ। କେନ୍ତା ବଲ? ମାମୁ ଗୋ, କେବଳ ଭଗବାନକେ ଯଦି ଡାକବାର ଅଛେ ବୋଇଲେ କେବଳ ଦୁଇଟା ଜିନିଷ ଦରକାର ପଏଲା। ଏ ମା, ଇଟା କାଁ କାଁ ଜିନିଷ? ଯଦି ଭଗବାନକେ ଡାକବାର ଅଛେ ବୋଇଲେ କେବଳ ନିଜର ଭକ୍ତି ଦରକାର। ଯଦି ଭଗବାନକେ ଡାକବାର ଅଛେ ବୋଇଲେ କେବଳ ନିଜର ବିଶ୍ୱାସ ଦରକାର ପଏଲା। ଆର୍ ଏନ୍ତା ଭଗବାନକେ ପାଞ୍ଚଟା ନଡ଼ିଆ, ଡଲି ବେଲପତର, ଅଗରବତୀ ପେଣେ, ପେଣେ। ଅରୁଆ ଚାଉଲ 2 କିଲୋ, 2 କେଜି। ଭଗବାନର ମନ୍ଦିର ତି ରଖିଦେବୁ, ଭଗବାନ କେଭେ ନାଇଁ ଶୁନେ। ହଁ। କେବଳ ଭଗବାନକେ ଭାବ ଭକ୍ତି ହିଁ ଦରକାର ପଏଲା। ଏ ମା, ହିନ୍ଦୀ ରାମାୟଣରେ କବୀର ଦାସ ପଦେ ଲେଖଲେ ଗୋ। କାଁ ବଏଲେ? तिलक लगाओ, चंदन लगाओ, करे डकैती का काम। ऐसा लोग क्या बैकुंठ जाएगा, भोकवा है क्या भगवान? ସକାଲର 4 ବଜେ ପେନ୍ ଗାଧୁଛୁ, ସିନ୍ଦୁର ଟିକା କଜଲ ମାରି ଦଉଛୁ, ରାସ୍ତାକେ ଯାଉଛୁ, ଡାକୁ କାମ କରୁଛୁ। ହଁ। ସକାଲୁ 5ଟା ଲୋକର କାମ କରୁଛୁ ବୋଲେ କେନ ଭଗବାନ ଶୁନବେ? ନାଇଁ ଶୁନ। ଭଗବାନକେ ଯଦି ଡାକବାର ଅଛେ ବୋଲେ କେବଳ ନିଜର ଭାବ ଭକ୍ତି ହିଁ ଦରକାର। ମନ ନିର୍ମଳ ଯାର ଦେଇ ଉଦ୍ଧବ ଗଙ୍ଗା ଜଳ ସେହି। ମାମୁ ଗୋ, ପିଲା ଭଗବାନକେ ଡାକି ଡାକି ଥକି ଗଲେ, ପିଲା ସକାଲ ପେଇଯିବ, ଭଗବାନ ନାଇଁ ଶୁନନ୍। ନାଇଁ ଶୁନନ୍। ଭଗବାନ ତ ନାଇଁ ଶୁନଲେ। ହଁ। ଚାଲି ବସି। ଏ ମା, କେନକେ ଚାଲି ବସବୁ? ଆମର ଡେରା। ତମର ତଲବକେ? ହଏ। ଏ ମା, ତମର ଡେରା ଯିବା ଆଗରୁ ଏକ କାମ କର। କାଁ କାମ କର? ହେ, ତମର ନାମ ଗାମ ପରିଚୟ ପତ୍ର ଟିକେ କହି କରି ଯଅ ଗୋ ଦୁଇତି। ମାମୁ ଗୋ, କଳାର ସମ୍ମାନ ରଖି ଆମର ଆଜ୍ଞା ଗୁଟେ 50 ଟଙ୍କା ଦେଇଛନ୍। ମା ବେଞ୍ଜାରେନ୍ ସୁକନ୍ୟା ରଖିଥାଉ, ବୋଲୁନ୍ ଏକ ବାର। ହରି ହରି ବୋଲ। ଆଉର ଏକ ବାର। ଏଟା ଫେର ହରି ବୋଲ। ନା ଗାଁ ଶୁନବ। ହଁ, ଶୁନମା, ଶୁନମା। ମାମୁ ଗୋ। ହଁ। ଆମର ସେ ସନାତନ ବଛନ୍ ଆଜ୍ଞା। ହଁ, ହଁ। କଳାର ସମ୍ମାନ ରଖି କେତେ ଟଙ୍କା ଦେଇଛନ୍? ଦେଇଅଛନ୍। ମା କାଳୀ ସୁକନ୍ୟା ରଖିଥାଉ, ବୋଲୁନ୍ ଏକ ବାର। ହରି ହରି ବୋଲ। ତାହେଲେ ମୋର୍ ନାଁ ଗାଁ ଶୁନବ। ହଏ। ଆର୍ ବି କହେସନ୍ ପିଲା। କାଁ ବୋଲି କହେସନ୍ ଗୋ? ଗୁରୁ ନ କଲେ ହେ ଅର୍ଜୁନ, ହଁ। କାହିଁ ପାଇବ ବ୍ରହ୍ମ। କୁକୁରା ନ ମାରିଲେ ରେ ମିଥୁନ, କାହିଁ ପାଇବୁ ଲେଗ ପିସ୍ କଲଜା ଟିର୍ଚା ମାନ। ଆଚ୍ଛା, ଗୁରୁ ନ କଲା ଲୋକ ଯେ ଆହା, ଯେ ସ୍ଥାନେ ବସଇ ଦ୍ୱାଦଶ ଅଙ୍ଗୁଳି ମାଟି ଅଛୁତ ଯେ ହୋଇ। ଆହା, ଗୁରୁ ନ କଲା ଲୋକର ନ ଛୁଇଁବ ପାଣି। ଆସେ ତ ନର୍କ କୁଣ୍ଡେ ଗାମୀ। ଗୁରୁ ନ କଲା ଲୋକ ଯେ ପିତୃ ଶ୍ରାଦ୍ଧ କଲେ। ପିତୃଲୋକ ସନ୍ତୁଷ୍ଟ ହୁଅନ୍ତି କାଲେ। ଗୁରୁ ନ କଲା ଲୋକ ଯେ ଦେଉଳକୁ ଗଲେ। ଗଲେ। ଦେଉଳର ଦିଅଁ ଦେବ ଲୁଚନ୍ତି କାଲେ। ଗୁରୁ ଶିଷ୍ୟ ଭେଦାଭେଦ ଏମନ୍ତ ଅଟଇ। ଚିହ୍ନିଲେ ମନରେ ହରି ଭକ୍ତି ପାଇ। ଆଚ୍ଛା, ଗୁରୁ ବୋଲି କରି ଦୁଇଟି ଅକ୍ଷର। ସଂସାର ମଧ୍ୟରୁ ସାର, ଆହା, ସଂସାର ମଧ୍ୟରୁ ସାର। ଆରେ ଭାଇ ମନ ହେଲୁ ତୁ ଅଜ୍ଞାନ, ଗୁରୁ ପାଦେ ଆଶା କର। ଆଚ୍ଛା, ବ୍ରହ୍ମା ପାଲେ ବିଷ୍ଣୁ ଶିବ ରୂପେ ସଂହାରଣ, ଗୁରୁ ବୈଷ୍ଣବ ଭଗବାନ ତିନି ସମାନ। ତୁ ଦେବ ସର୍ବ ଘଣ୍ଟେ ତାର। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୋ ସତେ ଗୁରୁ ମହେଶ୍ୱର। ଗୁରୁ ଚରଣରେ ଗୋ ମୋର କୋଟି ନମସ୍କାର। ଆଗୋ ଅର୍ଜୁନ କୁମାର ବଲି ସତେ ଗୋ ମାମୁ ଗୁରୁ ଯେ ମୋହର। ଆହା। ଆଗୋ ଭରୁଆ କାନିରେ ଯେ ଗୋ ସତେ ତାଙ୍କର ଯେ ଘର। ଆଗୋ ପୁଅ ସତେ ମଖଣ୍ଡ ଗୋ ସତେ ଇ ଜିଲ୍ଲା ବଲାଙ୍ଗୀର। ଜିଲ୍ଲା ବଲାଙ୍ଗୀର ଗୋ ମାମୁ, ଜିଲ୍ଲା ବଲାଙ୍ଗୀର। ମାମୁ ଗୋ, ମୋର୍ ଗୁରୁ ନାଁ ହେଲା ଅର୍ଜୁନ କୁମାର। ତାର୍ ଘର ହେଲା ଭରୁଆ କାନି। ଖାଇଲେ ପିଇଲେ ଆଖିର୍ ପାନି। ପୋଷ୍ଟ ହେଲା ମହଖଣ୍ଡ। କଲେ ପିଇବୁ ବାସି ମଦ। ଥାନା ହେଲା ମୋର୍ ତୁରେକେଲା। ଫୁସ୍କି ହେବୁ, ଖାଇବୁ ମୂଲା। ଆରୁ ଜିଲ୍ଲା ହେଲା ବଲାଙ୍ଗୀର। କଲେ ପିଇବୁ ବାସି ତିରିଲ କି ନା ଚାକଡ଼ି ଚାଡ଼କି କି କି ନା ଚାଡ଼କି ଚାଡ଼କି କି। ମାମୁ, ଇଟା ହେଲା ମୋର୍ ଗୁରୁ ପରିଚୟ ପତ୍ର। ଏ ମା, ତମର ଗୁରୁଟା ହେଲା ବୋଇଲେ, ଇହାଦେ ତମ ନିଜରଟା ଖାଇଛ। ହେନ୍ତା ଏ। ଆଗୋ ଇ ଗୁରୁ ପରିଚୟ କଲି ସମ୍ପୂର୍ଣ୍ଣ, ଏବେ କହୁଅଛି ମୋ ନିଜ ନାମ। ଆଚ୍ଛା, ଏବେ କହୁଅଛି ନିଜର ନାମ। ଆଗୋ ହେ ଗୁଡୁ ବୋଲି ଅଟେ ନାମ ମୋହର। ଆଚ୍ଛା, ଗୁଡୁ ବୋଲି ସତେ ନାମ ତୋହର। ଆର୍ ଗୁଡୁ ବୋଲି ଅଟେ ନାମ ମୋହର ଗୋ, ଗଡ଼ିଆ ଜୁରେ ମୋର ଘର। ଆଗୋ ଇ ପୋଷ୍ଟ ମହଖଣ୍ଡ, ଥାନା ତୁରେକେଲା। ଜନର ହେଲେ ଜିଲ୍ଲା ଅଟେ ବଲାଙ୍ଗୀର। ନା ଗା, ପରିଚୟ ପତ୍ର ସରିଲା। ମାମୁ ଗୋ। ଆସୁଛୁ ବା। ଆମର ସେ ଭୀମପୋଡ଼, ଭୀମପୋଡ଼ ଆଜ୍ଞା, କଳାର ସମ୍ମାନ ରଖି କେତେ ଟଙ୍କା ଦେଇଛନ୍। ମା ସୁକଲ୍ୟା ରଖିଥାଉନ୍ ବୋଲନ୍ ଦେଖବାର। ମାମୁ ଗୋ, ଏ ପିଲା, ଇଆଡ଼େ ଆସୁନ୍। ନାଗା ପରିଚୟ ପତ୍ର ଶୁନଲୁ, ଭଗବାନକେ ଡାକନି, ଭଗବାନ ନାଇଁ ଶୁନଲେ। ଇଛେନ୍ କେନ୍ତା କରବାର ଅଛେ ଦେଖ। ଇହାଦେ ରହଲା ତୋର ଏଲା ଗଲା କଥା। ଏଁ? ମାମୁ ଗୋ, ଆସଲା ଗଲା କଥା ଶୁନବ। ଆର ମୁଇଁ ଦୁତି ରସାଲି ଗୋ ମାମୁ। ଆର ମୁଇଁ ଚହଟ ମଲିଆଡ଼ା। ଆସଲା ଗଲା କଥା ପଚରଛୁ କାଁ, ଶୁନି ନାଇଁ ପାରେ। ହଏ, ହଏ। ଏଁ? ହଁ, ହଁ, ହଏ। ମାମୁ ଗୋ, ଡାକମି କେଁ? ଡାକି ଦେ। ଇ ଦୁତି ଆସାଇ କେଡ଼େ ରଙ୍ଗରେ ମୋର ମଲି। ଓଏ ହୋଏ। ମାଲତୀ ଝରେ ମୋର ମଲି, ମାଲତୀ ଝରେ, ମାଲତୀ ଝରେ। ଏ ହେ। ଦୁତି ଆସାଇ କେଡ଼େ ରଙ୍ଗରେ, ଦୁତି ଆସାଇ କେଡ଼େ ରଙ୍ଗରେ ମୋର ମଲି। ମାଲତୀ ଝରେ ମୋର ମଲି, ମାଲତୀ ଝରେ। ଏ ହେ। କହୁଅଛେ କେଁ ଯୁଗ ବୁଢ଼ା ହେଲା। ହେଲା। ଆରୁ ଆଗେ ଗଲା ରେଲଗାଡ଼ି, ପଛେ ବାବୁ ହେଲା। ନାଇଁ ତ କେନ୍ତା କଥା ଜାନିଛୁ ହେ? କେନ୍ତା? ଆଗେ ଲାତ ନେ ଉଠାବାର। ବେଲେ ମୁଇଁ ଚାଲାକ ଲୋକ ରେ ବେଡ଼ି। ହଏ ରେ, ଇ ଲୋକ୍ ଛୁଆ ପିଲା ଲାଗି ହଜାର ହଜାର ଟଙ୍କା ଖର୍ଚ୍ଚା କରୁଛନ୍, ଶହ ଶହ ଟଙ୍କା ସରି ଯାଉଛେ। ହଏ ଗୋ, ଇ ଛୁଆ ପିଲା ଲାଗି ଲୋକ୍ ହଜାର ହଜାର ଟଙ୍କା ଖର୍ଚ୍ଚା କରୁଛନ୍, ଶହ ଶହ ଟଙ୍କା ସରି ଯାଉଛେ, ତ ବି ପିଲା ଛୁଆ ହେବାକେ ମନ ନାଇଁ। ଆର୍ କେନ ତତେ ରେଲଗାଡ଼ି ଗଲା କେ ତତେ ଛୁଆ ପିଲା ହେଲା କହ ତ? ଏବା କଥା କହୁଛେ କେରେ ବେଡ଼ି? ଆଗେ ରେଲଗାଡ଼ି ଗଲେ ଛୁଆ ପିଲା ହଉଥିଲା। ଏଇଟା ମୋର୍ ବାପ ଦାଦି ଦିନେ କେହେନୁ। ଆଚ୍ଛା, ଏବର କଥା ନାଇଁ ସେ। ଆଗେ ଏଇ ଲୁହାର ରେଲ ଟିକଟ ଦେଖୁଥିଲୁ। ଲୁହାର ଟିକଟ? ଲୁହାର ଟିକଟ ଦିନେ ତ ଜନମ ବି ନାଇଁ ହେଇଥି ମୁଇଁ। ଏ କଥା ପରେ ପୁତା, କେତେବେଳେ ସୁକୁର ଫୁକୁର ଲାଗିନି ଜାନ। ମାମୁଁ ଗୋ। ମାମୁଁ ଗୋ। ଓ। ଇ ତୁତିର୍ ପାତ୍ ପଡ଼େ କେଡ଼େ ସୋରେ, ତୁତିର୍ ପାତ୍ ପଡ଼େ କେଡ଼େ ସୋରେ ମଲମଲି, ମାଲତୀ ଝରେ ମଲମଲି, ମାଲତୀ ଝରେ। ତୁତି ଆସଇ କେଡ଼େ ରଙ୍ଗରେ, ଏ! ତୁତି ଆସଇ କେଡ଼େ ରଙ୍ଗରେ ମଲମଲି, ମାଲତୀ ଝରେ ମଲମଲି, ମାଲତୀ ଝରେ। ଏ, ଅରସଟାକେ ପରସଟା। ଏ, କହି ପଶି ଗଲା ଲଣ୍ଠାଟା। ଏ, ତୋକେ ହେଲା ମୋକେ ନେଇ। ଏ, ମୁଇଁ ପିଲାର ଗୋଟେ ତୁଇ। ଏ ବୁଆ। ଏ, ତଲ ତଲି ତଲ ଉପର ତଲି। ଆଚ୍ଛା। ଏ ମାର ଦୁଇ ହାତେ ଧରି ପେଲା ପୁଲି। ପାରମ ଶେଷ ବୋଇଲେ ମତେ ଏନ୍ତା ଗେଜଉ ନାଇଁ ଥିବୁ। କେଡ଼େ ତ ଗେଜଉ? ଘରେ ଇଟା କାଣାକେ ବୁଝଉଛୁ? ଓଏ ଗୋ, କାଣା ହଉଛେ ଜାନସୁ? କାଣା ହଉଛେ? ହେଉଛେ ଦଣ୍ଡ। ଦଣ୍ଡ। ଦଣ୍ଡକେ ବୁଝଲେ ପେସତ ଖଣ୍ଡ, ନେହେଲେ ଲଣ୍ଡ ଖଣ୍ଡ। ଯେନ୍ଟା କହେବୁ ପାଞ୍ଚ ଲୋକର, ପାଞ୍ଚ ଲୋକ ହଁ ବୋଲୁଥିବାର କଥା। କହେବୁ। ହଁ। ନେହେଲେ ଯେନ୍ କଥା କହେବୁ, ପୁରାଣ ଶାସ୍ତ୍ର କଥା କହେବୁ। ଯେନ୍ଟା କହେବୁ, ପୁରାଣ ଶାସ୍ତ୍ର କଥା କହେବୁ। ଆରେ ଯେନ୍ଟା କହେବୁ, ହଁ, ହଁ। ହଁ ଯେ, ପୁରାଣ ଶାସ୍ତ୍ରର କଥା କହ। ଯେ ହେଥିର୍ ଲାଗି ଗୋ। ଗୋଲା ଗୋଲା ହଲଚଲି ଆରୁ। ଘରର ଲୋକ ନା ଲାଇଟ୍ ହେଲା ଗୋ। ମାମୁଁ ଗୋ, ହଇରେ, ଇଟା କାଣା କେ ଯେ ତଲି ତଲି ଉପର ତଲି ଦୁଇ ହାତେ ଧରି ପେଲା ପେଲି, ଇଟା କାଣା? ଇଟା ବୁଝି ନାଇଁ ପାରଲ। ବୁଝି ନାଇଁ ପାରଲି। ବିଲକୁଲ ନାଇଁ ବୁଝି ପାରଲ। ନାଇଁ। ଏ ମା, ଅରସଟାକେ ପରସଟା ଆରୁ ତଇଁ ପଶିଗଲା ଲମ୍ଠାଟା ଆରୁ ତୋକେ ହେଲା ମୋକେ ନେଇ, ମୁଇଁ ପିଲାର ଗୋଟେ ଟୁଇଁ, ତଲ ତଲି ତଲି ଉପର ତଲି ଦୁଇ ହାତେ ଧରି ପେଲା ପୁଲି। ଆଚ୍ଛା, ଇଟା କାଣା ବୁଝାଲୁ? ଇ ଅରସଟାକେ ପରସଟା ବନି ଯେ ହେଟା ହେଲା ମସଲା ଆରୁ ହଳଦୀ। ଆଚ୍ଛା, ଇ ଖାଡ଼ା ବାଲା? ଖାଡ଼ା ବାଲା। ତଇଁ ପଶିଗଲା ଲମ୍ଠାଟା, ହେଟା ହେଲା ଲାଲ ମିର୍ଚା। ଲାଲ ମିର୍ଚା। ତୋକେ ହେଲା ମୋକେ ନେ, ମୁଇଁ ପିଲାର ଗୋଟେ ଟୁଇଁ ବୋଇଲେ ହେଟା ଲେସୁନ। ଆଚ୍ଛା। ତଲ ତଲି ତଲି ଉପର ତଲି ଦୁଇ ହାତେ ଧରି ପେଲା ପୁଲି ବୋଇଲେ ହେଟା ତଲେ ଗୋଟେ ପକାନ ସିଲ୍, ହଁ। ଉପରେ ଗୋଟେ ପକାନ ଲୋଢ଼ା, ଏଇପରି ଭାବରେ। ଆଗୋ ଇ ଭୁଣ୍ଡରା ଚାହିଁଲା ତେଲ, ତଇଁ ମିଶିଛି ଅତର ଗୋ, ତଇଁ ମିଶିଛି ଅତର। ଭୁଙ୍ଗରା ଜଇଲା ତେଲ ମା, ତଇଁ ମିଶିଛି ଅତର ଗୋ, ତଇଁ ମିଶିଛି ଅତର। ଆର୍ ବାସ ଚହଟି ଉଠଇ ଧୀରେ, ବାସ ଚହଟି ଉଠଇ ଧୀରେ ମୋର୍ ମଲି, ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଖର୍ଚ୍ଚ ପତ୍ର ଶୁନଲୁ, ନାଇଁ କେଁ? ଆସଲା କଲା କଥା ବି ସରଲା। ଯେ ଗୁଟେ କଥାରେ ପିଲା, ମତେ ୱେନ୍ ନାଇଁ ଲାଗୁଛେ। ବାତି ଲାଗଲେ ତ ପାରତି ମୁଇଁ। ମତେ ଆଜ୍ ୱେନ୍ ବୋଇଲେ ଭଲ୍ ନାଇଁ ଲାଗବାର୍। ମତେ କିଏ ଜଣେ ଯେ ଦେଖ ତ ପିଲା ଦୂତି, ଦୂତି ବୋଇଲା ଆର୍ ମଝେ କା ବି ଲଗେଇଛି। ବୋଲେ ଦୂତି କା ବୋଇଲା? ଦୂତି କା ବୋଇଲା? ଏ ମାଝେ କଥା କହି ନି ପାରଲ। କାଁ କଥା କହେତି? ନହପି କରି ଖା ବଲି ଦିଥି ତ କିନି। ଦେଖ, ଇ ଶୁଇଲା ମାଇକିନା କେନ୍ତା ଜାନବା ମତେ ଗୁଟେ ଲୋକ ଡାକୁଛେ ବୋଲି କହ ତ? ଓ, ଶୁଇଥିଲୁ ଆର୍ ଇଟା ଢାଡ଼ସେ ସେ ଢାଡ଼ସ ପଲେଇ ଆଇଲୁ। ଡାକି ଦେଖମି କେଁ? ଡାକି ଦେ, ଡାକି ଦେ, ଦେଖୁଛୁ ତ ପୁତା, ହେନ୍ତା ନ ଗୋ। ହୁଁ, ମାମୁଁ ଗୋ। ଡାକି ଦେଖମି। ହଁ, ହଁ। ନାଇଁ କେଁ? ହେତି ଡାକ। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ଦୂତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଦୂତି ବଲି କେ ଡାକୁଛେ ଗୋ, କାନେ ଶୁଭିଲା। ଆର୍ କେ ଡାକ ଦେଲା, କାଁ କଥା ହେଲା? ଇ ମା କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ଦୂତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଆଗୋ ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆ ଦୂତି ଚତୁରୀ ଆସ ଝେଙ୍କରି ଗୋ ଡାକୁଛେ ଥରକେ ଥର। ଏ ମା, କେନ୍ତା ଭାବେ ଶୋଇଥିଲ? କେଡ଼େ ଉଷୁମ କରି ମୁଇଁ ଶୁଇଥିନି। କେନ୍ତା କରି ଶୋଇଥିଲ? ଏତେ କେନ୍ତା ଶୁଇଥିନି? ଏନ୍ତା ପୁରା ଶୁଇଥିନି, କଥା ହେନି ହେନି ଆର୍ ଶୁଇଦେନି। Same to same. କେତେ କଥା ଜାନସ ହୋ ଗାଁ ଲୋକ୍। ସମ୍ବଲପୁରୀ ଭଜନ ଟେ ଗାବ। ମୁଇଁ ମାରି ହେସି ନା। ମୁଇଁ ମାରି ହେସି ନା। ଆମର ସେ ପୀତାମ୍ବର ଆଜ୍ଞା। ଆମେ ବି ନି ଜାନେ ବୁଆ। ଓ ମା। ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଇ ଦୂତି ଚତୁରୀ ଆସ ଝାଙ୍କରି ଡାକୁଛେ ଥରକେ ଥର। ଏ କିଏ କେନା ଭେଲ କାଣା ହେଲା? ଦୂତି ବଲି କେ ଡାକୁଛେ ପିଲା କାନେ ଶୁଭିଲା। ଦୂତି ବଲି କେ ଡାକୁଛେ ପିଲା କାନେ ଶୁଭିଲା। ଓ। ଆଗୋ ସେ ନନ୍ଦ କୁମାର ସେ ଦଗାଦାର ଡାକୁଥିବେ ଫେର୍ ମତେ। ହେସି ଚାଲି ଗୋ ଆରାଥି ଫିରି ମା ଡାକୁଛେ କେତେ ନି କେତେ। ମତେ ଚିହ୍ନିଛେ। ଏ ମା, ଯିଏ ଚିହ୍ନିଛେ ସିଏ ଏକା ଡାକୁଥିବା ପୁତା। ଆମର ସେ କଲ୍ପି ଭାଇ କଳାର ସମ୍ମାନ ରଖି କେତେ ଟଙ୍କା ଦେଇଛନ୍। ମା କାଳୀ, ମା ବିଞ୍ଜାରେ ସୁକନ୍ୟା ରଖିଥାଅ ବୋଲନ୍ ଦେଖବାର। ଆଉ ଏକ ବାର। ମାମୁଁ ଗୋ, ଏ ପିଲା। ଓ ମା। ସେ ପିଲା ଏଖା ମତେ ଡାକୁଛେ। ଏ ମା, ତାହେଲେ ସିଏ ଡାକୁଥିବା ନ ତମକୁ। ଆଗୋ ସେ ନନ୍ଦ କୁମହର, ସେ ଦଗାଦାର ଡାକୁଥିବେ ଫେର୍ ମତେ। ଆର୍ ଫେର୍ ଯାସି ଚାଲି ଗୋ, ଆର୍ ଆସି ଫିରି ମା ଡାକୁଛେ କେତେ ନି କେତେ। ଏ କିଏ କେନା ଭେଲ୍ କାଣା ହେଲା? ଦୂତୀ ବଲିକେ ଡାକୁଛେ ପିଲା କାଣା ଶୁଭିଲା? ଦୂତୀ ବଲିକେ ଡାକୁଛେ ପିଲା କାଣା। ଏ ପିଲା, ତୁଇ ବିଲକୁଲ ନାଇଁ ଜାନବା। ନେ ଗୋ ମା। ହେ ବାପ ଦେ ବେଲେ ମୁଇଁ ଶୁନି। ଏ ବୁଆ, ମତେ ଜାନଛୁ ବେଲେ କହିଦେ ରେ। ନେ ଗୋ ମା। ଇ ମୁଇଁ ଦୂତୀର ଶାଲୀ ଗୋ, ମୁଇଁ ଚହଟ ମଲି। ଏ ବୁଆ, କେତେ ମଲୁ ପୁତା, ଇଛନ୍ ମରୁଥିଲୁ ନା କାଜେ? ଇ ଅନ୍ଧାର ରାତିକେ ଡାକୁଛ ଦୂତୀ ଦୂତୀ କାଁ ବଲି। ମୁଇଁ ଦୂତୀର ଶାଲୀ ଗୋ, ମୁଇଁ ଚହଟ ମଲି। ଆର୍ ମୁଇଁ ଦୂତୀର ଶାଲୀ ଗୋ, ମୁଇଁ ଚହଟ ମଲି। ଆର୍ ଅନ୍ଧାର ରାତିକେ ଡାକୁଛ। ଅନ୍ଧାର ରାତିକେ ଡାକୁଛ ଦୂତୀ ଦୂତୀ କାଁ ବଲି। ମୁଇଁ ଦୂତୀର ଶାଲୀ ଗୋ, ମୁଇଁ ଚହଟ ମଲି। ଆର୍ ମୁଇଁ ଦୂତୀର ଶାଲୀ ରେ, ମୁଇଁ ଚହଟ ମଲି। ଏ, ମଲା ଦିନେ ବୋର୍ ଦଶା। ବୋର୍ ଦଶା। ଏ, ପଲସା ପତର ଯତର ଖତର, ମୁଇଁ ହେଇଥିରେ କନକ ବତର। ଏ, ମୋର୍ ମା ବୁଆ ଥିଲେ ପେଟେ। ପେଟେ। ଏ, ଆଇ ଅଜାଙ୍କର ଜନମ ନାହିଁ ଗୋ ଦୂତୀ, ମୁଇଁ ଖେଲୁଥିଲି ବାଟେ। କାଁ ବୋଲବା? ଏ, ଏକଟା ଢିପ୍, ଦୁଇଟା ଢିପ୍, ମାର୍ ଦାଦି ବୁଢ଼ା ଠିକ୍ ଠିକ୍, ଆର୍ ମଝିରେ ଢିପ୍ ନେ ପଇସା ଫିକ୍ ବୋଲବା। ତୁଆଁଟେ ଫିକ୍ମି। ଏ ମା, ହେ ଟଞ୍ଜିକେ ତ ମୁଇଁ ଜିଭେ କାଢ଼ି ଦେମି। ଇ ମୁଇଁ ଦୂତୀର ଶାଲୀ ଗୋ ପିଲା, ମୁଇଁ ଚହଟ ମଲି। ଅନ୍ଧାର ରାତିକେ ଡାକୁଛ, ଲଗରେ ଲଗା। ଅନ୍ଧାର ରାତିକେ ଡାକୁଛ ଦୂତୀ ଦୂତୀ କାଁ ବଲି। ଆର୍ ମୁଇଁ ଦୂତୀର ଶାଲୀ ଗୋ, ମୁଇଁ ଚହଟ ମଲି। ଆର୍ ମୁଇଁ ଦୂତୀର ଶାଲୀ ରେ, ମୁଇଁ ଗୋପର ବାରି। ଇ ଠିଆ ଉଠିଛନ୍ ଯେ କେ ବଲସ କାଲା ଚଷମା କେ? ଇ ଠିଆ ଉଠିଛନ୍ ଯେ କଲା ଚଷମା। ହଁ। ମୋର୍ ଡେଢ଼ ଶଶୁର ହେ। ଡେଢ଼ ଶଶୁର ହେ? ହେଥିର୍ ଲାଗି ତ ପାଖେ ନି ହେବା। ଆରେ ତମର ଘର ହିରୋ ସେ କେତେ? ଏ ଦେ। ଗୁନ୍ଦଲି ଗଲେନ ଘରେ ଥ ବଏଲା କେ ଖାଲି। ମାମୁଁ ଗୋ, ଏ ପିଲା, ଇ ଅନ୍ଧାର ରାତି କାହାର ଜାତି ବୁଡ଼ି ଗଲା ନ ଗତି ଗୋ, ନ ବୁଡ଼ି ଗଲା ନ ଗତିରେ ପିଲା। ମଝେ। ଚତୁରୀ ଛାଇଲି ମୋର୍ ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ ଗୋ, ଚନ୍ଦର ବଦନୀ। ହେଁ। ହେ ତୋର କୁଆଁରୀ ଗାଲକେ ଚୁମି ଦେତି ରେ। ଛୋଟ ଚମ୍ପା ଫୁଲର ନନି, ତୋର ଚୁରା ବେନିକେ ମୁଇଁ ସାଜି ଦେତି। ଛୋଟ ଚମ୍ପା ଫୁଲର ନନି, ତୋର ଚୁରା ବେନିକେ ମୁଇଁ ସାଜି ଦେତି। ଆର୍ ଗୁଟେ ଡର ଅଛେ ମୋର୍ ଘରେ। ହେ ମୋର୍ ଶ୍ୱଶୁର ବଡ଼ ସୁତର ଦିଅର ଖର ତର ରେ, ପିଲା ଦିଅର ଖର ତର ଗୋ ମାମୁଁ ଦିଅର ଖର ତର। ରାତି ଚାଲି ଆସୁଛେ ଲାଗୁଛେ ଡର ଡର। ମୋର୍ ଶ୍ୱଶୁର ବଡ଼ ସୁତର ଦିଅର ଖର ତର ଗୋ, ପିଲା ଦିଅର ଖର ତର ରେ, ପିଲା ଦିଅର ଖର ତର। ଅନ୍ଧାର ରାତି ଚାଲି ଆସୁଛେ ଲାଗୁଛେ ଡର ଡର। ଏବେ ମଲା ନେ କି ଜିଁଲା ନାଇଁ। କେ ନନୁ? ଆରେ ହେ ମୋର୍ ନଣନ୍ଦ ଟୁରି ବଡ଼େ ଚତୁରୀ। ଆରେ ନଣନ୍ଦ ଟୁରି ବଡ଼େ ଚତୁରୀ, ନାରାୟଣ ଲେଖେ ଭାଲି। ହଏ ଗୋ ଡୋଲେ। ଆରେ ମୁଇଁ ଦୁତିର ଶାଲି ଗୋ, ମଲି। ଆରେ ମୁଇଁ ଦୁତିର ଶାଲି ଗୋ। ମାମୁଁ ଗୋ, ବାବୁକେ ଡାକମି କେଁ? ଏ ମାଇ ନିଜ ପୁରେ ଥାଇ ଜାଣିଲେ ତୁତି, ଛାଡ଼ି ବାହାରିଲେ ଗୃହ ପିରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଈଶ୍ୱରେ ମହାଶାନ୍ତି କୃଷ୍ଣ ମାୟାରେ ଛାଡ଼ି ନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୁତିକା ବିଜୟେ ଦୁତିକାକୁ, ଦୁତିକାକୁ ଗୋ। ଦେଖି ହରଷ ନନ୍ଦ କୁମାର ଦୁତିକା। ଇଛେନ୍ ଚୁଚି କରି ପଡ଼ି ଯାଇଥିନି, ନା ଜାନଲୁ? ମୁଇଁ ଯେ କାଣା ଗଜ ଗୁଜା ଗୁଟେ। ମାମୁଁ ଗୋ, ଇଆଡ଼େ ଆତ ରେ ମା। କେନ୍ ଆଡ଼େ? ଇ ବାବୁ ମତେ ଡାକୁଥିଲେ। କେନ୍ ବାବୁ ନୁ? ଇଟା। ହଁ, ଇ ବାବୁ ନା ଗୋ। ଇ ପିଲା ମତେ ଡାକୁଥିଲେ। ଇ ପିଲା ତ ଗୋ। ପଛରେ ଦେଖସି କାଏଁଥି ଲାଗି ଡାକଲେ ଯେ। ହଁ, ପଛରେ ଦେଖ, ପଛରେ ଦେଖ। ଆଗୋ ଇ କି ପାଇଁ ଡାକିଲ ମତେ ଦୁତିକା, ଦୁତିକା ବୋଲି? ଆର୍ କି